ହାଇ ସାଙ୍ଗମାନେ, କେନ୍ତା ଅଛ? ସଭେ ଭଲ୍ ଥିବ ଆଶା କରୁଛେଁ। ଆସ, ଆଜ୍ ପୁଷ୍ପିନ୍ ଦିନେ ଗୁଟେ ନୂଆ ଆଇଟମ୍ଟେ ବନାବାର୍କେ ଯାଉଛୁଁ। ଭିଡିଓ ମାଧ୍ୟମରେ ଦେଖମା କାଣା ବନୁଛେ ଯେ। ଚାଲ ଦେଖୁଁ। ପହେଲା ତେଲ୍କେ ଗରମ୍ କରାହେଇଥିଲା, ତାର୍ ପରେ ପିଆଜ ଲଗା ହେଇଛେ। ପିଆଜ ଲଗାଲା ପରେ ଆମେ ମସଲା ଉପରେ ଟିକେ ହଲ୍ଦି ଦେଇଛୁଁ। ଯେନ୍ ମସଲା ବଟା ହେଇଥିଲା, ଧନିଆ, ଜିରା ଆଉ ମର୍ଚି, ସେଟା ବଟା ହେଇକରି ଗିନାରେ ରଖା ହେଇଛେ, ଯେନ୍ଟାକେ ଆମେ ପିଆଜ ଉପରେ ଦେମା। କିଛି ସମୟ ପରେ କିଛି କାଶ୍ମୀର କଲର୍ ମିର୍ଚା ପିଆଜ ଉପରେ ଦେଇ ଦେଇଛୁଁ। ତାର୍ ପରେ ମସଲାକେ ବି ଦେଇ ଦେଇଛୁଁ। ତାପରେ ଘଣ୍ଟା ଘୁଣ୍ଟି କରି ଢାପନ୍କେ ଖାପି ଦେମା। ଦେଖୁଁ କେତେବେଲ୍ ତକ୍ ମସଲାଟା ସିଝୁଛେ। କିଛି ଟାଇମ୍ ହେଲା ପରେ ଆମେ ତାକେ ଢାକନ୍କେ ଖୋଲିଦେମା। ତାର୍ ପରେ ଫେର୍ ଘାଣ୍ଟି ଦେମା। ଘାଣ୍ଟଲା ପରେ ଶୁଖିଗଲା ପରେ ଦେଖୁନ୍, ଆମେ ଆନିଛୁ ମଟନ୍, ଯେନ୍ଟା ଅଧା କେଜି ଅଛେ। 1 କିଲୋକେ 800 ଟଙ୍କା ପଡୁଛେ ଆମର୍ ଆଡ଼େ। ତୁମର୍ ଆଡ଼େ କେତେ ପଡୁଛେ କହେବ? ଆମେ ତ ଅଧା କେଜି ଆନିଛୁଁ। ଅଧା କେଜିକେ ଆମେ ଇଟା ବନାମା। ଦେଖୁଁ, ତୁମର୍ ଆଡ଼େ କେନ୍ତା କେନ୍ତା ବନାସି ଯେ କହେବ କମେଣ୍ଟ ଦ୍ୱାରା। ଆମେ ଏନ୍ତା ବନାସୁଁ। ଦେଖୁଁ ଭିଡିଓ ମାଧ୍ୟମରେ ଆଗକେ କାଣା କେନ୍ତା ଦିଶବା ଆମର୍ ମଟନ୍ କଷା ଝୋଲ୍, ଯେନ୍ଟା ନୁନ୍ ନୁନା ଦେଇ ପୁରା ଖାପି ଦେଇଛୁଁ ଏଛେନ୍। 15ନୁ 20 ମିନିଟ୍ ପରେ ତାହାକେ ଅଡ଼ାଲନା। ବସାଲା ପରେ ଦେଖ, ପାଏନ୍ ବାହାରି ଯାଇଛେ ଏଛେନ୍। 15ନୁ 20 ମିନିଟ୍ ବସାଲା ପରେ ମାଂସ କିଛି ପରିମାଣରେ ସିଝି ଯାଇଛେ। ତାର୍ ପରେ ମାଂସ ଉପରେ ଝୋଲ୍ ବନାମା। କିଛି ପରିମାଣ ପାଏନ୍ ଦେମା ତାହାକେ। ଗ୍ଲାସ୍ରେ ଆନିକରି ପାଏନ୍ ଦଉଛେଁ ଦେଖ। ଯେତେ ଝୋଲ୍ ବନାମା ହେତେ ପାଏନ୍ ଦେମା। ତାର୍ ପରେ ଖାପି ଦେମା। ଝୋଲ୍ ବନବାର୍ ଲାଗି ଆଉ ଟିକେ କିଛି ୱେଟ୍ କରବାର୍କେ ପଡ଼ବା। ପାଣି ଦେଇକରି ଗରମ୍ ହେଇଗଲା ପରେ ହେଇଯିବା ଆମର୍ ଆଇଟମ୍ଟା ରେଡି। ଦେଖୁନ୍, ତାର୍ ପରେ ଧନିଆ ପତର୍ ଦେଇଦେମା, ଆମର୍ ଆଇଟମ୍ ହେଇଛେ ରେଡି। Thank you.